ସମକୁ ମୋର୍ ଜୁହାର। ଇହାଦେ ସାବିତ୍ରୀ ବର୍ତ ଉଧେଁ ଆପଣମାନକର୍ ଆଘେଁ ପରସି ଦେବାର୍କେ ଯାଉଛେଁ ଗୁଟେ ହାସ୍ୟ କବିତା। ସବୁଦିନେ ସାବିତ୍ରୀମାନେ ସତ୍ୟବାନକେ ପୂଜା କରୁଛନ୍। ଇନୁ ମୁଇଁ ହାସ୍ୟ କବିତାରେ ଗୁଟେ ଉଲ୍ଟିଆ ଲେଖବାର୍କେ ଚେଷ୍ଟା କରିଛେଁ। ଇଟା ହାସ୍ୟ ହିସାବେ ନେବେ। ଯଦି ସତ୍ୟବାନମାନେ ସାବିତ୍ରୀକେ ପୂଜା କଲେ କେନ୍ତା ହେତା? ତ କବିତାର୍ ନାଁଟା ଦେଇଛେଁ ସତ୍ୟବାନ ବର୍ତ। କବିତାର୍ ନାଁ ସତ୍ୟବାନ ବର୍ତ। ଲେଡିଜ୍ ଫାଷ୍ଟ, ଲେଡିଜ୍ ଫାଷ୍ଟ ବଲି ମାରୁଛୁଁ କେତନି ଭାଉ। ଆରେ ଲେଡିଜ୍ ଫାଷ୍ଟ, ଲେଡିଜ୍ ଫାଷ୍ଟ ବଲି ମାରୁଛୁଁ କେତନି ଭାଉ। ଇନୁ ଇଆଡ଼କେ ସତ୍ୟବାନ ବଦଲା ସାବିତ୍ରୀର୍ ପୂଜା ହଉ। ଇନୁ ଇଆଡ଼କେ ସତ୍ୟବାନ ବଦଲା ସାବିତ୍ରୀର୍ ପୂଜା ହଉ। ସତୀ ସାବିତ୍ରୀ ଯମନୁ ଛଡ଼ାଲେ ସତ୍ୟବାନର୍ ପରାନ୍। ଭାବି ଦେଖ ତ ଦୁହିକର୍ ଭିତରୁ କିଏ ଆଏ ଯେ ମହାନ୍? ଜେଠ୍ ମାସର୍ ଝାଉଁ ଖରା ବେଲେ ସାବିତ୍ରୀ ଯାଉ ହାଟ୍କେ। ଆରେ ଜେଠ୍ ମାସର୍ ଝାଉଁ ଖରା ବେଲେ ସାବିତ୍ରୀ ଯାଉ ହାଟ୍କେ। ଆର୍ ସତ୍ୟବାନ ବୁପ୍ରା ଘରେ ଜୁଗିଥାଉ ସାବିତ୍ରୀ ଫିରବାର୍ ବାଟ୍କେ। ସତ୍ୟବାନ ବୁପ୍ରା ଘରେ ଜୁଗିଥାଉ ସାବିତ୍ରୀ ଫିରବାର୍ ବାଟ୍କେ। ଶାଢ଼ୀ ଚୁରି ମାଲି ଅଲତା ବଦଲା ଘିନା ହଉ ଧୁତି ଗାମଛା। ଶାଢ଼ୀ ଚୁରି ମାଲି ଅଲତା ବଦଲା ଘିନା ହଉ ଧୁତି ଗାମଛା। ସତୀ ସାବିତ୍ରୀ ସବୁ ଆନୁ ଘିନି ନିଜର୍ ହାତୁଁ ଖରି ଖର୍ଚ୍ଚା। ତାଲ୍, ଚାର୍, କେନ୍ଦୁ, ଖଜୁର୍, ପନସ୍। ତାଲ୍, ଚାର୍, କେନ୍ଦୁ, ଖଜୁର୍, ପନସ୍, ନଡ଼ିଆ, କଦେଲ୍, ଆମ୍। ସତୀ ସାବିତ୍ରୀ ସବୁ ଆନୁ ଖଞ୍ଜି କଦେଲ୍ ହଉ କି ଜାମ୍। ସତୀ ସାବିତ୍ରୀ ସବୁ ଆନୁ ଖଞ୍ଜି ଅଙ୍ଗୁର୍ ହଉ କି ଜାମ୍। ତାପରେ କେନ୍ତା ହେତା? ଜେଠ୍ ମାସର୍ ଉଆଁସ୍ ଦିନେ ସତ୍ୟବାନ ଉପାସ ରହୁ। ଆରେ ଜେଠ୍ ମାସର୍ ଉଆଁସ୍ ଦିନେ ସତ୍ୟବାନ ଉପାସେ ରହୁ, ତେହେଁରୁ କାଏନ ଜନା ପଡ଼ତା ହୋ କାହାର୍ କେତେ ଯେ ଭାଉ। ସତ୍ୟବାନ ଯେତେ ଆସି ଗଦା ହେତେ ପୂଜା କରବାର୍ ଠାନେ। ଆଜ୍ଞାମାନେ, ସତ୍ୟବାନ ଯେତେ ଆସି ଗଦା ହେତେ ପୂଜା କରବାର୍ ଠାନେ, ପତିର୍ ବାଟ୍କେ ଘରେ ଜୁଗିଥିତେ ସତୀ ସାବିତ୍ରୀମାନେ। ପୂଜାର ଉତାରୁ ଘଏତା ଧୁଇତା ମାଏଝିମାନକର୍ ପାହା। ପୂଜାର ଉତାରୁ ଘଏତା ଧୁଇତେ ମାଏଝିମାନକର୍ ପାହା, ଆଉ ଗୁହାରି କରତେ ସବୁଦିନେ ମତେ ହେଇଥିବ ବୋଲି ସାହା, ଗୁହାରି କରତେ ସବୁଦିନେ ମତେ ହେଇଥିବ ବୋଲି ସାହା। ଫୁଲ୍ ଚାଉଲ୍ ଦୀପେ ମାଏଝିକେ ତାର୍ ଆଲତି କରତା ଘଏତା। କେନ୍ତା ହେତା? ଫୁଲ୍ ଚାଉଲ୍ ଦୀପେ ମାଏଝିକେ ତାର୍ ଆଲତି କରତା ଘଏତା, ଆର୍ ବାହା ଠାନେ ବାନ୍ଧି ହେତା ସତ୍ୟବାନ ସାବିତ୍ରୀର୍ ନାଁର୍ ଜିଇଁତା, ବାହା ଠାନେ ବାନ୍ଧି ହେତା ସତ୍ୟବାନ ସାବିତ୍ରୀର୍ ନାଁର୍ ଜିଇଁତା। କାଏଁ ଦରକାର୍ ଜହ ଆଏସ ମଗା ହୋ, ଯେବେ ହେଲେ ନେବା ଯମ୍। ଯମ୍ ତ ଯେବେ ହେଲେ ନେବା, ଜହ ଆଏସ ମଗାର୍ କାଏଁ ଦରକାର୍? କାଏଁ ଦରକାର୍ ଜହ ଆଏସ ମଗା ହୋ, ଯେବେ ହେଲେ ନେବା ଯମ୍। ଆର୍ ସାବିତ୍ରୀ ସତ୍ୟବାନର୍ ଭାବର୍ ଯୁଡ଼ିଟା କେଭେ ବି ନାଇଁ ହଉ କମ୍। ସାବିତ୍ରୀ ସତ୍ୟବାନର୍ ଭାବର୍ ଯୁଡ଼ି କମ୍ ଥିଲେ ଥାଉ ଦମ୍। ଇ ସାବିତ୍ରୀ ବରତ୍ ନାଁଟା ବଦଲି ସତ୍ୟବାନ ବରତ୍ ହଉ। ଇ ସାବିତ୍ରୀ ବରତ୍ ନାଁଟା ବଦଲି ସତ୍ୟବାନ ବରତ୍ ହଉ, ଆର୍ ଦିନେ ଲାଗି ହେଲେ ଘଏତାର୍ ହାତୁଁ ମାଏଝିଟେ ପୂଜା ପାଉ, ମାଏଝିଟେ ପୂଜା ପାଉ, ମାଏଝିଟେ ପୂଜା ପାଉ। ଧନ୍ୟବାଦ, ଜୁହାର।